ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଜ୍ ଭୁବନେଶ୍ୱର ୟୁନିଟ୍ 5 ନୁ ଥିବାର ମୁଖ୍ୟମନ୍ତ୍ରୀଙ୍କର ଅଭିଯୋଗ ପ୍ରକୋଷ୍ଠନ ଲୁକର ଅଭିଯୋଗ ଶୁନବେ। ଅଭିଯୋଗ ଶୁଣାନୀ ଲାଗି ଆଜ୍ ସକାଲର 8 ନୁ ମଇଦାନର 12 ବଜେ ତକ୍ ପଞ୍ଜୀକରଣ କରାଯିବା। ସେଥିର୍ ଲାଗି ଅଭିଯୋଗକାରୀମାନେ ନିଜର ଠିକ୍ ସମିଆଥି ଆସିକରି ପଞ୍ଜୀକରଣ କରିକରି ଅଭିଯୋଗ ଦାଖଲ କରବାର୍‌କେ କୁହାଯାଇଛେ। ସିଆଡ଼େ ତିନ୍ ଝନ୍ ବିଭାଗୀୟ ମନ୍ତ୍ରୀ ଜିଲ୍ଲା ବିଜେପି କାର୍ଯ୍ୟାଲୟନୁ ଉପସ୍ଥିତ ରହିକରି ଲୁକର ଅଭିଯୋଗ ଶୁଣାନୀ କରବେ। ପୁରୀ ନୀଳାଦ୍ରି ଭକ୍ତ ନିବାସ ସମ୍ମିଳନୀ କକ୍ଷନୁ ଆଜ୍ ଶ୍ରୀମନ୍ଦିର ପରିଚାଳନା କମିଟି ବୈଠକ ବସବା। ବୈଠକ ଥି ପୁରୀ ଗଜପତି ମହାରାଜ ଦିବ୍ୟସିଂହ ଦେବ ଅଧ୍ୟକ୍ଷତା କରବେ। ଏଛନିର୍ ପରିଚାଳନା କମିଟିର୍ ଇଟା ଶେଷ ବୈଠକ ହେଇଥିବାରନୁ ଏଥି ବହୁତଟେ ଗୁରୁତ୍ୱପୂର୍ଣ୍ଣ ପ୍ରସଙ୍ଗ ଥି ଆଲୋଚନା ହେଇପାରେ। ଖାସ୍ କରି ରତ୍ନଭଣ୍ଡାର ମରାମତି ଉପରେ ଟିକିନିଖି ତର୍ଜମା ଉତରୁ ଏସ୍ଓପି ଉପରେ ନିଷ୍ପତ୍ତି ନିଆଯାଇପାରେ ବୋଲି ସୂଚନା ମିଲିଛେ। ପୁରୀ ଶ୍ରୀମନ୍ଦିରନୁ ଆଏଜ୍ ଶ୍ରୀ ବିଗ୍ରହମାନଙ୍କର ଖସାପଡ଼ା ନୀତି ହେବା। ଏଥିର୍ ଲାଗି 2 ନମ୍ବର ଭୋଗ ମଣ୍ଡପ ପୂଜା ସରବା ଉତରୁ ସଞ୍ଜର 5 ବଜେନୁ ରାତି 9 ବଜେ ତକ୍ ସର୍ବସାଧାରଣ ଦର୍ଶନ ବନ୍ଦ ରହେବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ଦିଆଯାଇଛେ। ରାଏଜେ ପହେଲା ଖେପେ 80 ବଛରନୁ ଏତ୍କା ବୟସର ବରିଷ୍ଠ ନାଗରିକ ଆର୍ 80 ପ୍ରତିଶତନୁ ଏତ୍କା ଦିବ୍ୟାଙ୍ଗମାନଙ୍କର ଲାଗି ଭତ୍ତା 3500 ଟଙ୍କାକେ ବଢ଼ାଯାଇଛେ। ଆଗକେ ଖେପ୍ ଖେପ୍ ଥି ସବୁ ହିତାଧିକାରୀଙ୍କୁ ଇ ବର୍ଦ୍ଧିତ ଭତ୍ତା ଟଙ୍କା ମିଲବା ବୋଲିକରି ଖାଦ୍ୟ ଯୋଗାଣ ଆର୍ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ଢେଙ୍କାନାଳ ଜିଲ୍ଲା ବିଜେପି କାର୍ଯ୍ୟାଲୟନୁ ବଜେଟ୍ ଉପରେ ହେଇଥିବାର ଗୁଟେ ସାମ୍ବାଦିକ ସମ୍ମିଳନୀ ଥି ଶ୍ରୀ ପାତ୍ର କହିଛନ୍ ଯେ ସରକାର ସବୁ ବର୍ଗର ଉନ୍ନତି ଲାଗି କାମ କରବା। ଦଲ୍ ଦେଇଥିବାର ପ୍ରତିଶ୍ରୁତି ଅନୁସାରେ ସରକାରକେ ଆସବାର ଉତାରୁ ଇଟା ପାଲନ କରାଯାଉଛେ। ରାଜ୍ୟର 5T ସ୍କୁଲମାନଙ୍କର ଆକାଉଣ୍ଟ ଜେନେରାଲ, ଏଜି ଅଡିଟ୍ ହେବା। 5T ଅଧୀନ ଥି ରୂପାନ୍ତରଣ ଆଧାର ଥି ସରକାରୀ ଆର୍ ସରକାରୀ ଅନୁଦାନ ପ୍ରାପ୍ତ ସ୍କୁଲମାନକେ ହେଇଥିବାର ଭିନ୍ ଭିନ୍ କାମର ତଥ୍ୟ ଦେବେ। ମୋ ସ୍କୁଲ ତରଫୁ ଜିଲ୍ଲା ଶିକ୍ଷା ଅଧିକାରୀ, ଡିଇଓମାନକୁ ଇଥିର୍ ଲାଗି ନିର୍ଦ୍ଦେଶ ଦିଆଯାଇଛେ। ସ୍କୁଲ ଭିତ୍ତିଭୂମି ଥି କାଣା ଉନ୍ନତି ହେଇଛେ ଆଉ କେନ୍ତା ସୁବିଧା ରହିଛେ, ଇ ବାବଦେ ଗୁଟେ ଫର୍ମାଟ ଜରିଏ ଡିଇଓମାନେ ସୂଚନା ଦେବେ। ଯୁକ୍ତ ଦୁଇର 2 ନମ୍ବର ମେଧା ତାଲିକା ଆଏଜ୍ ବାହାରବା। ଇତାର ସହେତେ ପିଜି ପ୍ରବେଶିକା ପରୀକ୍ଷା ଫଲ୍ ବିଲ୍ ବାହାରବା। ଯୁକ୍ତ ଦୁଇ ମେଧା ତାଲିକା ଉପରବେଲା 3 ବଜେ ବାହାରବା ଆର୍ ବଛା ଯାଇଥିବା ଛାତ୍ରଛାତ୍ରୀମାନେ 7 ନୁ 10 ତାରିଖ ଭିତରେ ନାଁ ଲେଖେଇ ପାରବେ। ସେନ୍ତା ପିଜି ପ୍ରବେଶିକା ପରୀକ୍ଷା, ସିୟୁଇଟି ପରୀକ୍ଷାର୍ଥୀଙ୍କର ବିଷୟୱାରୀ ଆର୍ ରାଜ୍ୟବ୍ୟାପୀ ତାଲିକା ଉପରବେଲା 4 ବଜେ ବାହାରବା। ଛାତ୍ରଛାତ୍ରୀମାନେ 6 ନୁ 12 ତାରିଖ ଭିତରେ ଚଏସ୍ ଫିଲିଂ କରବେ। ଭୁବନେଶ୍ୱର ଆଞ୍ଚଲିକ ଶିକ୍ଷା ପ୍ରତିଷ୍ଠାନର 62 ନମ୍ବର ଥାପନା ଦିବସ ଆଏଜ୍ ପାଲନ କରାଯିବା। ଇ କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ ଜାତୀୟ ଶୈକ୍ଷିକ ଅନୁସନ୍ଧାନ ଆର୍ ପ୍ରଶିକ୍ଷଣ ପରିଷଦର ନିର୍ଦ୍ଦେଶକ ଦିନେଶ ପ୍ରସାଦ ସକଲାନୀ ଯୋଗ ଦେବେ। ଇତାର ସହେତେ ପ୍ରତିଷ୍ଠାନର ଛାତ୍ରଛାତ୍ରୀ, ଆଘର ଛାତ୍ରଛାତ୍ରୀ, ଶିକ୍ଷକ ଆର୍ କର୍ମଚାରୀମାନେ ଭିଲ୍ ଉପସ୍ଥିତ ରହେବେ ବୋଲିକରି ସୂଚନା ମିଲିଛେ। ୟୁଜିସି ନେଟ୍ 2024 ପରୀକ୍ଷା ହେବା 21 ତାରିଖନୁ ସେପ୍ଟେମ୍ବର 4 ତାରିଖ ତକ୍ ହେବା। ଇ ବାବଦେ ଜାତୀୟ ପରୀକ୍ଷା ଏଜେନ୍ସି, ଏନଟିଏ ତରଫୁ ବିଜ୍ଞପ୍ତି ବାହାରିଛେ। ଇ ପରୀକ୍ଷା ଦୁଇଟା ଖେପେ କରାଯିବା। ପହେଲା ଖେପ୍ ପରୀକ୍ଷା ସକାଲର 9 ନୁ 12 ବଜେ ତକ୍ ହେବାର୍‌କେ ଥିବାର ବେଲେ 2 ନମ୍ବର ଖେପ୍ ପରୀକ୍ଷା ଉପରବେଲା 3 ନୁ ସଞ୍ଜର 6 ବଜେ ତକ୍ ହେବା। ପରୀକ୍ଷାର 10 ଦିନ ଆଘନୁ ପରୀକ୍ଷା କେନ୍ଦ୍ର ବାବଦେ ସବୁ ପରୀକ୍ଷାର୍ଥୀଙ୍କୁ ସୂଚନା ଦିଆଯିବା। ବୁର୍ଲାର ବୀର ସୁରେନ୍ଦ୍ର ସାଏ ବୈଷୟିକ ବିଶ୍ୱବିଦ୍ୟାଲୟର ଇଲେକ୍ଟ୍ରୋନିକ୍ସ ଆର୍ ଟେଲିକମ୍ ବିଭାଗ ତରଫୁ ଗଲାକାଏଲ୍ ବୃକ୍ଷରୋପଣ ହେଇଯାଇଛେ। ବିଭାଗୀୟ ମୁଖ୍ୟ ପ୍ରଫେସର ନୀଳମଣି ଭୋଇ ଆର୍ ଦୀପ୍ତିମୟୀ କହଁର ଇଥି ଯୋଗ ଦେଇକରି ଫି ଛାତ୍ରଛାତ୍ରୀ ବର୍ଷକ କମ୍ ସେ କମ୍ ଗୁଟେ କି ଦୁଇଟା ଗଛ ଲଗେଇକରି ସେ ତାର ଯତନ ଆର୍ ବଢ଼ାବାର୍‌କେ ପରାମର୍ଶ ଦେଇଥିଲେ। ହୀରାକୁଦ ଉପରମୁଡ଼େ ଆର୍ ଝାରସୁଗୁଡ଼ା ଆର୍ ବରଗଡ଼ ଜିଲ୍ଲାନୁ ଗଲା 24 ଘଣ୍ଟା ଭିତରେ ବର୍ଷା ହେଇଥିବାରନୁ ହୀରାକୁଦ ଜଲଭଣ୍ଡାରର ଜଲସ୍ତର ଆଏଜ୍ ସକାଲର 6 ବଜେ 600.73 ଫୁଟ ରହିଛେ। ଜଲଭଣ୍ଡାରକେ ଫି ସେକେଣ୍ଡ ଥି 2,46,188 ଘନଫୁଟ ପାଏନ୍ ଆସୁଥିବାର ବେଲେ 14ଟା ଗେଟ୍, ପାୱାର ଚ୍ୟାନେଲ ଆର୍ କେନାଲ ଦେଇକରି ସମାନ ପରିମାଣର ପାଏନ୍ ମହାନଦୀକେ ଛଡ଼ା ଯାଉଛେ। ରାଜ୍ୟ ସରକାର ପୂର୍ବତଟ ରେଲବାଇକେ ଖୋର୍ଦ୍ଧା ରୋଡ ବଲାଙ୍ଗୀର ପ୍ରକଳ୍ପର 112 ନୁ 289 କିଲୋମିଟର ତକ୍ ରେଲ୍ ଲାଇନ୍ ଲାଗି ମାହଲିଆ ଜମି ଯୁଗେଇ ଦେବେ। ଇତାର ସହେତେ ତିଆରି ଖର୍ଚ୍ଚାର ଶତକଡ଼ା 50 ଭାଗ ଟଙ୍କା ସରକାର ଦେବେ ବୋଲିକରି ବାଣିଜ୍ୟ ଆର୍ ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନା କହିଛନ୍। ବିଧାନସଭା ଥି ଗୁଟେ ପ୍ରଶ୍ନର ଉତ୍ତର ଦେଇକରି ଶ୍ରୀ ଜେନା କହିଛନ୍ ଯେ ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଲ୍ ଲାଇନ୍ ଲାଗି ରାଜ୍ୟ ସରକାର 1282 କୋଟି 99 ଲାଖ 99 ହଜାର 930 ଟଙ୍କା ଦେଇଛନ୍। ରାଏଜ୍ୟେ ମୌସୁମୀ ସକ୍ରିୟ ଥିବାର ବେଲେ ଆଏବା କାଏଲ୍ ଗୁଟେ ଘୂର୍ଣ୍ଣିବଳୟ ସୃଷ୍ଟି ହେଇପାରେ। ଇତାର ପ୍ରଭାବ ଥି ଗୁଟେ ଲଘୁଚାପ ସୃଷ୍ଟି ହେବାର ସମ୍ଭାବନା ଥିବାରନୁ ରାଏଜ୍ୟେ ଆଏବା 2ନୁ 3 ଦିନ ତକ୍ ବର୍ଷା ବଢ଼ିପାରେ। ଏ ଲଘୁଚାପ ଉତ୍ତର ପଶ୍ଚିମ ବଙ୍ଗୋପସାଗର ଥି ସୃଷ୍ଟି ହେବାରକେ ଥିବାରନୁ ଇତାର ପ୍ରଭାବ ଥି ଉତ୍ତର ଓଡ଼ିଶାନୁ ବର୍ଷାର ପ୍ରକୋପ ଏତକା ରହେବା ବୋଲିକରି ପାଣିପାଗ ବିଭାଗ ଆକଳନ କରିଛେ। ଏଛିନିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।